ତ ଏଇଟା ମୁଇଁ ନା ମାନେ ଜଣେ ମତେ କହେଲା କି ସବଜା ଖାଏବୁ ଯେ କିନି ମାନେ ପତଲା ହେସନ୍ ବୋଲିକିନା, ତ ସେଥିର୍ଲାଗି ବୋଲିକିନା ମାନେ ମୁଇଁ କାଣା ନାଇଁ ଟ୍ରାଏ କରୁଛେଁ ମାନେ ପତଲା ହେବାର୍ ଲାଗି। ସମସ୍ତେ ଉସ୍କି ଉସ୍କି ବଏଲେ ଭଲ୍ ନାଇଁ ଲାଗ୍ସି, ତ ସେଥିର୍ଲାଗି ବୋଲିକିନା। ତ ଏଇଟା ଦେଖୁନ୍, ଅନଲାଇନ୍ରୁ ମୁଇଁ ମଗେଇଥିଲି, ଆଉ ଏନ୍ତା ତ ଲୋକାଲ୍ ନାଇଁ ମିଲବାର୍ ଆମର୍ ଇଆଡ଼େ। ତ ଏଇଟା ସବଜା ମୁଇଁ ମଗେଇଥିଲି, ଯେନ୍ଟା କି 285 ପଡ଼ିଥିଲା। ତ ସେଟାକେ ନା ସଖାଲୁ ଏଇଟା ମାନେ ପିଇବାର୍ ଆଗରୁ କହୁନ୍ ତ, ଯେତେବେଲେ ମାନେ ଖାଏବେ ତାର୍ ଆଗରୁ ଟିକେ ଘଣ୍ଟେ ଆଗରୁ ବୁତରେଇ ନେବେ ବେଲେ ହେଇଯାଏସି। ତ ଏଇଟା ଦେଖୁନ୍, ମୁଇଁ ପାନି ବୁତରେଇ ନେଇଛେ, ଆର୍ ଇହାନି କିଛି ଏନ୍ତା ହିଁ ଦିଶୁଛେ, ଆଉ ପଛେ ଆପଣଙ୍କୁ ଟିକେ ଦେଖାମି, ଦେଖବେ। ତ ଏଇଟା ମାନେ ଯେନ୍ଟା କି, କାଣା କହେସନ୍ କି ଆମର୍ ତୁଲସୀରଟା ଏ। ତ ଦେଖୁନ୍, ମାନେ ଘଣ୍ଟେ ପରେ କିଛି ଏନ୍ତା ଦିଶୁଥିଲା, ପୁରା ମାନେ ଇଏ ହେଇଯାଇଥିଲା ନ। ଆଉ ଏଇଟା ଟିକେ ସେଣ୍ଟ ଦଉଥିଲା କିନି ବେଲେ ଟିକେ ଇଏ ଲାଗ୍ସି, ନୂଆ ନୂଆ ମାନେ ମୁଇଁ ଇହାନି ଖାଉଛେ କିନି ବେଲେ ମତେ ଇହାନି ଅଭ୍ୟାସ ହେଇଗଲା ନା, ବାକି ନୂଆ ନୂଆ ଯେତେବେଲେ ଖାଇଲେ ଟିକେ ଇଏ ଲାଗଲା। ତ ତାର୍ ସାଙ୍ଗେ ଏଇଟା ଦେଖୁନ୍, ଯେନ୍ଟା କି ସେଉ ଖାଏମି ଆଉ କାକେର୍ କାଟିଛେଁ ଆଉ ଏନ୍ତା ଜିନିଷ୍ ମାନେ ଇହାନି ଟିକେ ଖାଉଛେଁ। ଆଉ ଖାଲି ସବଜା ଖାଇଲା ବେଲେ ନା ମତେ ସେଣ୍ଟ ଗୁଟେ ଆଏସି, ତ ସେଥିର୍ଲାଗି ଟିକେ ନାକ ମାନେ ଅମୁଲ ପାଉଡର ମିଶେଇ ନେସି। ଆଉ ଏଇଟା ମୋର୍ ସଖାଲର୍ ଖାନା, ଏନ୍ତା ହିଁ ଖାଉଛେଁ ଆଉ ପତଲା ହେବାର୍ ଲାଗି କହୁନ୍ ତ। ତାର୍ ପରେ ଏଇଟା ଦେଖୁନ୍, ତାପରେ ଆମର୍ ସାନ୍ଟା ଏଇଟା ମାନେ ଖୁରିଗିନା ମାଜୁଛେ, ମାନେ ପୂଜା ଖୁରିଗିନା। ତ ଏଇନ ମୁଇଁ ତାର୍ ଲିଟି ଦେଖୁଥିସି, ମାନେ ଗୁଟେ କେନ୍ ଫିଲ୍ମ ନ ଗୁଟେ ଏନ୍ତା ବେନି ହେଇଥିସି କିନି, ତ ଏଇଟା ଦେଖୁଥିସି ଆଉ ବିଝଉଥିସି ଯେ ଏଇଟା ତାପରେ ମତେ ଗାଲି ଦଉଥିସି। ଆଉ ମୁଇଁ ଇନ ମ୍ୟୁଟ୍ ଇଥିର୍ଲାଗି କରିନେଇଛେଁ ଯେ କିନି ନବରାତ୍ରି ଚାଲୁଛେ କିନି, ତ ସଖାଲୁ ପୁରା ଗାନା ବଜେଇ ନଉଛନ୍, ତ ମାନେ ସେଥିର୍ଲାଗି ବୋଲିକିନା କିନି, କପିରାଇଟ୍ ପଲେଇବା ବୋଲିକିନା ମୁଇଁ ହେଥିର୍ଲାଗି ଇଏ କରୁଛେଁ। ତାର୍ ପରେ ଇଆଡ଼େ ଇ ଖୁରିଗିନା ମାଜୁଥିସି ଆଉ ଗଞ୍ଜ, ଆମେ ତ ଚୁଲ୍ହି ରାନ୍ଧସୁଁ, ତ ଦେଖୁନ୍ ଏଇଟା। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ସମସ୍ତେ ବି ବହୁତ ଭଲ୍ ଅଛୁ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦାମିନୀ ସମ୍ବଲପୁରୀ ବ୍ଲଗ୍ରେ ଆପଣଙ୍କୁ ବହୁତ ସାରା ସ୍ୱାଗତ କରୁଛେଁ। ଆଉ ଯେନ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର ବା ସବସ୍କ୍ରାଇବ୍ କରବେ। ଯେନ୍ ନୂଆ ଥିବେ ମୋର୍ ଚ୍ୟାନେଲ୍ରେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ଏହାନି ତ ମାନେ ନବରାତ୍ର ଷ୍ଟାର୍ଟ ହେଲାନ, ତ ଏହାନି ନନଭେଜ୍ ବିଲକୁଲ ନାଇଁ, ସବୁ ପୁରା ମାନେ ସାଦା ଯେନ୍ଟା ବି ହେବା। 9 ଦିନ ତକ୍ ଆମେ ନବରାତ୍ର ଆକ୍ଚୁଆଲି ମାନସୁଁ, ତ ସେଥିର୍ଲାଗି ବୋଲି ପାଖେ ମନ୍ଦିର ଅଛେ କିନି ବେଲେ ଇନ ନବରାତ୍ରର ପୂଜା ହେସି, ତ ମନ୍ଦିର ପାସେ ଅଛେ ବୋଲିକିନା ଆମେ ବି ମାନସୁଁ। ଆମେ ବି କିଛି ମାନେ 9 ଦିନ ତକ୍ କିଛି ଆଇଁଷ ଆମିଷର କିଛି ନାଇଁ ଇଏ କରୁଁ। ତ ଚାଲୁନ୍, ଆଜି କାଁ କାଣା ରାନ୍ଧୁଛୁ, କାଣା ଯେ ଆପଣମାନଙ୍କୁ ଇଏ ଦେଖାମି। ଆଉ କ୍ୟା ରାତି ଏତେ ପାଏନ୍ ବର୍ଷୁଥିଲା ଯେ ନାଇଁ କହନ, ଯାହା ଗଛ ମାନେ ରାତି ରାତି ଖାଲି ପାଏନ୍ ବର୍ଷୁଛେ 2-3 ଦିନ ହେଲାନ। ଯାହା ଜଗେଇଥିଲୁ ସବୁ ମରିମୁରା ଗଲାନ। ଆଉ ମୁଇଁ ଯେନ୍ ଜଗେଇଛେଁ ଗୁଟେ ଅଧେ ହେଟା ଜିଇଁଛେ, ବାକି ସବୁ ତ ମରିଗଲାନ। ଦେଖୁନ୍, ମାଖନ୍ ଗଛ ଦେଇଥିଲି ଇନ, ଏଇଟା ଦୁଇ ମନ୍ଦା ମାଖନ୍ ଗଛ ଦେଇଥିଲି, ହେଇଛେ। ଆଉ ଏଇଟା ଜହ୍ନି ଗଛଟେ ଦେଇଥିଲି ଯେ ଇଆଡ଼େ ହେଇଛେ। ଇନ କାକେର୍ ଜଗେଇଥିଲୁ, ଗୁଠେ କାକେର୍ ନାହିଁ। ଏଇଟା କର୍ଲା ଗଛଟେ ଜଗେଇଛେ। ତ ଯେନ୍ ଟିକେ ଟିକେ ଜଗେଇଥିଲୁ ହେଇଛେ, ବାକିଟା ସବୁ ମରିଗଲାନ। ଆଉ କିଛି ଗଛ ଖୁଣ୍ଡ ବି ଟିକେ ବର୍ଷାର୍ ଲାଗି ନାଇଁ ଜିଇଁବା। ଆଉ ଏଇଟା ଇନ ଧନିଆ ଗଛ ଦେଇଥିଲି, ଇଏ ଅଧା ମରିଯାଇଛେ ଆର୍ ଅଧା ହେଇଛେ। ଇନ ଯାହା ଜଗାଲୁ କିଛି ନାଇଁ ହେଲା, ତ ସେ ବିଲେଇ ଲାଗି ବେଲେ ମୋର୍ ମା ଏଇଟା ଲାଷ୍ଟକେ ହଲ୍ଦି ଗଛ ଆଉ ସାରୁ ଗଛ ଦେଇନେଇଛେ। ଆଉ ଏଇଟା ଗଞ୍ଜା ଯେନ୍ଟା ଜଗେଇଥିଲା ନିଜେ ଗଞ୍ଜା ଗଛ, ସେଟା ହେଇଛେ ନ। ଏଇଟା ଦେଖୁନ୍, ସୁର୍ଷୋ ଶାଗ୍ ଟିକେ ଏଇଟା ବୁନିଛେ, ସୁର୍ଷୋ ଶାଗ୍। ଆଉ ଏଇଟା କୁସ୍ଲା ମାନେ ଇଏ କରିଛେ, ଜଗେଇଛେ। କୁସ୍ଲା ଶାଗ୍ ନା ଦୁଇ ତିନ୍ ଥର୍ ଜଗା ହେଲାନ, ମରି ଯାଉଛେ। ଆର୍ ମୁଇଁ ଇନ ଭେଣ୍ଡି ଗଛ୍ କେତେଟେ ଜଗେଇଥିଲୁ, ଆଉ ମାନେ ଗୁଆଁସେମି, ତ ସେଟା ବି ମରିଗଲା। ପାଏନ୍ ବର୍ଷୁଛେ ସେଥିର୍ଲାଗି ବୋଲିକିନା କେନ୍ସି ଗଛ୍ ବି ମାନେ ଇହାନି ନାଇଁ ଇଏ ହେବା, ସବୁ ଜରକି ଯାଉଛେ ପାନିର୍ ଲାଗି। ଆଉ ଇଥର ଆମର୍ ଇନ କିଛି କିଛି ନାଇଁ ହେଲା, ଖାଲି ଜହ୍ନି ଗଛ୍ ଯେନ୍ ଗୁଟେ ହେଇଥିଲା, ଜହ୍ନି ଗଛ୍ ହେତ୍କି ନ। ଆଉ କଦେଲ୍ ଦେଖୁନ୍, ଫେରି ଦୁଇ କେଣା କଦେଲ୍ ଇହାନି ଆସ୍ଲାନ। ଦୁଇ କେଣା ହେଇଥିଲା, ଖାଇ ସାରଲୁନ, ଫେର୍ ଦୁଇ କେଣା କଦେଲ୍ ଏଇଟା ହେଇଛେ। କଦେଲ୍ଟା ବଲବା ବେଲେ କିନି ବହୁତ୍ ଫଲସି, କାଁ ହେଲେ ପାଏନ୍ର ଜାଗା କିନି, ସବୁବେଲେ ପାଏନ୍ ହେନ ଇଏ ହଉଛେ ବେଲେ କଦେଲ୍ ଭଲସେ ଫଲସି। ମାନେ କିନି ଏନ୍ତା କେଣେ କଦେଲ୍ ଫଲବା, ସେ କେଣେ ବଡ଼୍ ହେଲା କିନି, ଫେର୍ ଆଉ କେଣେ ଫଲି ଯାଇଥିବା, ଏନ୍ତା କରିକିନା ନା କଦେଲ୍ଟା ସବୁବେଲେ ଫଲସି। ସଫିସିଏଣ୍ଟ ହେସି, ମାନେ ଯେତେବେଲେ ଦେଖବେ ଆମର୍ କଦେଲ୍ ଗଛ ନା କେଣେ ଦୁଇ କେଣା ଏନ୍ତା ସବୁବେଲେ ଥିସି। ଫେର୍ ଦୁଇ କେଣା, ଆପଣମାନେ ଦେଖିଥିବେ ମୋର୍ ଭିଡ଼ିଓ ଯେନ୍ଟା ପୁରୁଣା ଭିଡ଼ିଓ ମାନକେ, ଦୁଇ କେଣା କଦେଲ୍ ଫଲିଥିଲା, ତାର୍ ଆଗରୁ ଗୁଟେ କେଣା ଫଲିଥିଲା ଫେରି। ତ ସେଟା ସରିଲା, ଫେର୍ ଇହାନି ହେଟା ଦୁଇ କେଣା କଦେଲ୍ ଫେର୍ ଆସିଛେ। ଫେର୍ ଇ ଦୁଇ କେଣା ମାନେ ଇଏ ହଉନ୍ ହଉନ୍ ଫେର୍ ଦୁଇ କେଣା ଆସ୍ବା। ମାନେ କଦେଲ୍ଟା ସବୁବେଲେ ଏନି ମାନେ ଆଠ କାଲି 12 ମାସେ କଦେଲ୍ ହଉଥିସି। Any time. ହେଟା ନାଇଁ କେଁ ଲୋ, ଏନି ଟାଇମ୍ ବୋଲି ନଥିଲି, ବେଲେ ସବୁବେଲେ ହେସି। ଆଉ ବାଇଗଣଟା? ବାଇଗନ୍ ଗୁଟେ ନାଇଁ ହେଲା, ସବୁ ଜରକି ଗଲା। ଯେତେ ଜଗେଇଥିଲୁ, କାକେର୍ ତ ଛାଡ଼୍, ଇ ବିଲେଇ ଲାଗି ବେଲେ କିଛି କିଛି ଜଗେଇ ନା ପଡ଼ବାର୍, ସବୁ ଇଏ ହେଇଯାଉଛି। ତ ଚାଲୁନ୍ ଦେଖମା କାଁ କାଣା ରାନ୍ଧିଛେ ଯେ। ମୁଇଁ ତ ଝୁଲେର୍ କାଟି ନେଇଥିଲି ଆଉ ମାଖନ୍, ଆଉ କାଁ କାଣା ରାନ୍ଧବା ଯେ ଚାଲୁନ୍ ଦେଖମା। ତ ବଡ଼ ନାନୀ ଘରେ ତୁନ୍ ଶାଗ୍ ଜଗାସନ୍ କିନି ବୋଲେ ବହୁତ ସାରା ବାହାରୁଛେ ବୋଲେ 8 ଦିନେ 4 ଦିନେ ଏଇଟା ମୋର୍ ଭେନି ପୁରା ଆନି ଦଉଛନ୍। ତ ଏଇଟା ଦେଖୁନ୍, କୁସଲା ଶାଗ୍ ଆନି ଦେଇଥିଲେ, ଆଉ ମାନେ ତାର୍ ପରେ କିନି, ଏଇଟା କାଣା କହେସନ୍, ଜହ୍ନି ଜୁହ୍ନା ଆନି ଦେଇଥିଲେ, ଆଉ ଇ ଦୁଇ ଶାଗ୍ ମୋର୍ ମା ଆନିଛେ ତୁଲିକିନା। ତ ଆଜି ଏଇଟା ସବୁ ରାନ୍ଧମୁ। ତ ଇନ ଦେଖୁନ୍, ଜହ୍ନି ଆଉ ମାଖନ୍ ଝୁଲେର୍ ସନ୍ତୁଲୁଛେ। ଆଉ ଜହ୍ନି ତୁନ୍ ନା ହେତ୍କିରି ପସନ୍ଦ ନାଇଁ ଲାଗେ, ଖାସ୍ କରି ମତେ ତ ପସନ୍ଦ ନାଇଁ ଲାଗେ। ଆପଣମାନଙ୍କୁ କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟ କରବେ। ଆଉ ଇନ ଆମର୍ ସାନ୍‌ଟା ଇଟା ଇଏ କରୁଥିସି, ତ ମୁଇଁ ତାହାକେ ଟିକେ ଇଟା ଭିଡ଼ିଓ ବନେଇନେ, ମୋରଟା ତୁଇ ଏକ୍ଲା ହେବୁ କାଁ ଭିଡ଼ିଓ ନ, ମୁଇଁ ରାନ୍ଧୁଛେ ଆଜିକା ବୋଲିକିନା କହେସି। ଏଇଟା ମୁଇଁ ତାର୍ ଭିଡ଼ିଓ ବନଉଥିସି। ଆଉ ତାର୍ ପରେ ମତେ କହେସି କି ଯା ସବୁ ଶାଗ୍ ସୁଗି ଧୁଇ ଆନବୁ ବୋଲସି ବେଲେ ମୁଇଁ ସବୁ ଶାଗ୍ ନେସି ଧୁଇବାର୍ ଲାଗି। ଆଉ ଏଇଟା ସବୁ ଶାଗ୍ ଧୁଉଛେଁ। ମାନେ ଶାଗ୍ ଭଲ୍ସେ ଟିକେ ନା ଧୁଇଲେ କାଣା ହେସି କି, ଆଉ ଇ କୁସଲା ଶାଗ୍‌ରେ ନା ଟିକେ ଟିକେ ପୋକ୍ ମାନେ ଥିଲେ, ପୋକ୍ ହେଇଥିଲେ, ତ ସେଥିର୍ଲାଗି ବୋଲିକିନା, ମାନେ ବଡ଼୍ ବଡ଼୍ ପୋକ୍ ମାନେ ନା ହେସନ୍ କା ଶାଗ୍ ମାନକେ ଯେନ୍, ହେନ୍ତା ପୋକ୍ ହେଇଥିଲେ। ତ ମୁଇଁ ମାନେ ତିନ୍ ଥର୍ ଚାର୍ ଥର୍ କରିକିନା ସେ ଶାଗ୍‌କେ ଧୁଇଛେଁ। ଆଉ ଏଇଟା ଦେଖୁନ୍, ପୋକ୍‌ଟେ ବାହାରଲା ଯେ କିନି ମୁଇଁ ସେ ପୋକ୍‌କେ ଇଏ କରୁଛେଁ। ଆଉ ମୁଇଁ ଇହାଦେ ନା ଆପଣମାନଙ୍କୁ ଛୋଟ୍ ଛୋଟ୍ ଭିଡ଼ିଓ ଦଉଛେଁ। ଆଉ ଏଇ ଭିଡ଼ିଓଟା ଆକ୍ଚୁଆଲି ନା ଶୁକ୍ରବାର ଦିନର, ଯେନ୍ଟା କି 4 ତାରିଖର ଭିଡ଼ିଓ ହେ। ଆଉ ଏହାନି ମୁଇଁ ଆପଣମାନଙ୍କୁ ଭାବୁଛେଁ କଣ୍ଟିନ୍ୟୁ ଭିଡ଼ିଓ ଦେମି, ଡେଲି ଗୁଟେ ଗୁଟେ ଭିଡ଼ିଓ ଦେମି। ଆଉ ଭିଡ଼ିଓ ଦେବା ଟାଇମିଂ ହଉଛେ ସକାଲର୍ ମାନେ 8:30 ବଜେ ଭିତରେ ମୋର୍ ଭିଡ଼ିଓ ଆସ୍ବା, ତ ଆପଣମାନେ ଦେଖବାର୍ ଲାଗି ନାଇଁ ଭୁଲବେ। ଆଉ ପ୍ଲିଜ୍ ମତେ ଆପଣମାନଙ୍କର ସପୋର୍ଟର ଦରକାର ଅଛେ ଇହାନି, ତ ପ୍ଲିଜ୍ ସପୋର୍ଟ ଟିକେ କରବେ। ଦେଖୁନ୍, ମାନେ ଆପଣମାନେ ଯେନ୍ମାନେ ବଡ଼୍ ବଡ଼୍ ୟୁଜର୍ ଅଛନ୍ ସେମାନଙ୍କୁ ସପୋର୍ଟ କରଛନ୍, ଲେକିନ୍ ଆମର୍ ମିତାନ୍ ଛୋଟ୍ ଛୋଟ୍ ୟୁଟ୍ୟୁବର୍ ମାନଙ୍କୁ ସପୋର୍ଟ ନା କରବାର୍, ବଡ଼୍ ୟୁଟ୍ୟୁବର୍ ମାନଙ୍କୁ ସପୋର୍ଟ କରଛନ୍। ତ ପ୍ଲିଜ୍ ଆମକୁ ବି ଟିକେ ସପୋର୍ଟ କରୁନ୍, ଆପଣମାନଙ୍କର ସପୋର୍ଟର ଦରକାର ଅଛେ। ତ ଇନ ଦେଖୁନ୍, ଆପଣମାନଙ୍କର ସାଙ୍ଗେ କଥା ହେଇ ହେଇକିନା ମୋର୍ ଶାଗ୍ ବି ମୁଇଁ ଥରେ ଦୁଇଥର ଧୁଇ ସାରିଲିନ। ଆଉ ଏଇଟା ଦେଖୁନ୍, ରାନ୍ଧି ବି ସାରିଲାନ ଆମର୍ ସାନ୍‌ଟା, ମୁଇଁ ଆଉ ଭିଡ଼ିଓ ନି ବନେଇନ। ତ ଏଇଟା ସବୁ ଶାଗ୍ ମାନକେ ରାନ୍ଧିଛେ। ଆଉ ଇହାନି ତ ମାନେ ମନ୍ଦିର୍‌କେ ବି ଖାଇ ଯାଉଛନ୍ କି ନି, ମାନେ ସମସ୍ତେ ତ ନାଇଁ ଯାଉଁ, ବାକି ମୋର୍ ମା ଯାଉଛେ, ଆମେ କିହେ ଖାଇ ନାଇଁ ଯିବା। ତ ଏଇଟା ଦେଖୁନ୍, ଭାତ୍ ଭୁତି ସବୁ ରନ୍ଧା ରନ୍ଧି ସରଲାନ। ଆଉ ଇନ ପୁଟଲ୍ ଭଜା ବି ଟିକେ ଇଏ କରିଛେ। ଆଉ ଏଇଟା ଦେଖୁନ୍, କିଏ ଜଣେ କହିଥିସନ୍ ଶାଢ଼ୀ ଆନିଦେବ ବୋଲିକିନା। ଆମର୍ ଦୁକାନେ ଆକ୍ଚୁଆଲି ସବୁ ଟିକେ ଟିକେ ବିକସୁଁ କହୁନ୍ ତ, ମାନେ ସବୁ ଜିନିଷ୍ ଟିକେ ଟିକେ ରଖସୁଁ। ତ ଏଇଟା ଦେଖୁନ୍, ଯେନ୍ଟା କି ମାନେ ଶାଢ଼ୀ, କଟନ୍ ଶାଢ଼ୀ ଏଇଟା ଅଛେ ଦୁକାନେ, ତ ସେଟା କିଏ ଜଣେ କହିଥିସନ୍ ଆନିଦେବ ବୋଲି, ତ ଏଇଟା ଆନିଥିସି ଶାଢ଼ୀ। ତ ଇନ ଆମର୍ ସାନ୍‌ଟା ଦେଖୁଥିସି, ତ ମୁଇଁ ବି ଟିକେ ଦେଖସି। ଏଇଟା ଆକ୍ଚୁଆଲି ମତେ ଭଲ୍ ଲାଗଲା ଇ କଲର୍, ଇ ଶାଢ଼ୀଟା। କାଁ ହେଲା କି ମାନେ ଛପେଇ ଶାଢ଼ୀ ଏ, ଲେକିନ୍ ସମ୍ବଲପୁରୀର ପ୍ରିଣ୍ଟ ପଡ଼ିଛେ ବୋଲେ ଭଲ୍ ଦିଶୁଛେ, ଗୁଟେ କଲର୍ ବି ତାର୍ ଭଲ୍ ଲାଗୁଥିଲା। ତ ଏଇଟା ଦେଖୁଥିଲା ସେ ଯେ ମୁଇଁ ବି ଦେଖୁଥିଲି। ମୋର୍ ମାକେ ରଖୁ କାଁ ବୋଲସି ଯେ ମୋର୍ ମା ନା ରଖେଁ ଗୋ, ବିକମା ବୋଲସି। ଯେନ୍ତା ନି କହେସନ୍ କାଁ, ସୁନାରୀ କେବେ ସୁନା ପିନ୍ଧସି କେଁ ନା ବୋଲସନ୍, ହେନ୍ତା କଥା ନ। ତ ମୋର୍ ମା ନାଇଁ ଗୋ, ବିକମା, ଥାଉ, ମୁଇଁ ନାଇଁ ପିନ୍ଧେ ବୋଲସି। ଆଉ ଏଇଟା ତାପରେ ଆସିଛେ ବେଲେ ଦୁକାନୁ ଆସିଲେ ଗାଧସି କିନି ବେଲେ ହେଟା ହେନ ବସିଛେ। ଆଉ ମୁଇଁ ମୋର୍ ଖାଇବାରଟା ଏଇଟା ବାଢ଼ି ଆନିଛେଁ। ଦେଖୁନ୍, ଭାତ୍ ଆଉ ଶାଗ୍ ମାନେ ଆଉ ଜହ୍ନି ତ ମତେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ଜହ୍ନି ପୁରା ଜଷ୍ଟ ଟିକେ ଆନିଛେଁ। ଜହ୍ନି ଖାଇବାର୍ ଲାଗି ମତେ କେନ୍ତା ଯେ ବିଲକୁଲ। ତ ଆମେ ଇହାନି ଏଇଟା ବଜାର ବାହାରିଛୁଁ। ଇ ମୋର୍ ମା ଆର୍ ମୁଇଁ। ମୋର୍ ମା କଥା ହଉଛେ ତାର୍ ଝିଅ ସାଙ୍ଗେ। କଥା ହେତେ ଯାଉଛି ତାର୍ ଝିଅ ସାଙ୍ଗେ। ଆମର୍ ଇନୁ ପାଖେ ବଲ ତ, ମାନେ କେତେ କିଲୋମିଟର ହେବା ଗାଁ ଆମର୍ ଇନୁ? 2.5 କିଲୋମିଟର କି 2 କିଲୋମିଟର ବାଗି ହେବା ବାଗି ଆମର୍ ଇନୁ। ତ ଚାଲୁନ୍, ମୁଇଁ ଡାଇରେକ୍ଟ ବଜାରରେ ଆପଣମାନଙ୍କର ସାଙ୍ଗେ ଦେଖାମି ଆପଣମାନଙ୍କୁ। ମୁଇଁ ଏଥିର୍ ଲାଗି ଯାଉଛେଁ ଯେ କିନି ମୋର୍ ମୋବାଇଲର ରିଚାର୍ଜ ସରିଯାଇଛେ ବଲ ତ। ବଲେ କେତେ କାହାକେ ମନ୍ ଧରୁଥିବ ରିଚାର୍ଜ କରିନି ବୋଲିକିନା। ତ ସେଥିର୍ଲାଗି ବୋଲିକିନା ମୁଇଁ ରିଚାର୍ଜ କରମି ବୋଲିକିନା ଯାଉଛେଁ। ଆଉ ହେନ ରିଚାର୍ଜ ବି କରମି, ଆଉ ତୁନ୍ ଶାଗ୍ ସବୁ ଘିନ୍ମୁ ବିଲ। ଆଉ ସାଇକେଲେ ଯାଏସୁଁ, ବାକି ସାଇକେଲ ତ ଆମର୍ ଘରେ ଗୁଟେ ଅଛେ, ଆଉ ସ୍କୁଟି ଗୁଟା କିଛି ନାଇନ ବେଲେ ସାଇକେଲ ତୁ ସେ କିନି ଦୁକାନ୍‌କେ ଯାଏସି। ତ ସେଥିର୍ଲାଗି ବୋଲିକିନା ଆମେ ଖାଲି ଗୁଟେ ବଜାର୍ ଯାଏସୁଁ, ଚାରପାଲି ବଜାର୍, ଆମର୍ ପାଖେ ଯେନ୍ଟା 2 କିଲୋମିଟର ଆମର୍ ଇନୁ। ଆଉ 8 ଦିନେ ଥରେ ହେସି ଶୁକ୍ରବାର ଦିନ୍‌କେ। ତ ସେଥିର୍ଲାଗି ବୋଲିକିନା ତ ପାଖର୍‌ଟା ବୋଲି ଚାଲି ଚାଲି ଯାଏସୁଁ। ତ ମୋର୍ ମା ଆଉ ଆମର୍ ସାନ୍‌ଟା ଯାଏସନ୍, ବାକି ମୁଇଁ ଆଜକା ଯାଉଛେଁ। କେବେ କେବେ ଯାଏସି ମୁଇଁ ବିଲା। ଆଉ ମୋର୍ ରିଚାର୍ଜ ସରିଯାଇଛେ କିନି ବେଲେ ଯାଉଛେଁ, ରିଚାର୍ଜ ବି କରି କୁରା କିନା ଆଏମି ବୋଲିକିନା ଭାବ୍ଲି। ଆଉ ସେଥିର୍ଲାଗି ବି ଯାଉଛେଁ। ଆଉ ଟିକେ ଚାଲି ବି ତ ହେନ୍ତେ କି ହେନ୍ତେ ବେଲି, ମାନେ ଇ ବେଲି ହେନ୍ତେ ବି ଆଏସୁଁ, ଅଧା ଅଧୁ। ତ ମାନେ ବଜାର୍ ପାଖ୍ ପାଖ୍ ବେଲେ ଚଲେନ, ତ ହେଥିର୍ଲାଗି ବି ଯାଏସିଁ, ଗାଁ ବୁଲି ବୁଲା କିନା ବି ପଲେଇ ଆଏମି। ଆଉ ମେନ୍ ହଉଛେ ମୋର୍ ରିଚାର୍ଜ, ରିଚାର୍ଜ କରିକିନା ଆଏମି ବୋଲିକିନା। ଦେଖୁନ୍ କେତେ ମେହନତ୍ ଲାଗ୍ସି ଯେ ମାନେ ଯାର୍ କିହେ ନା ଥିବେ ନା, ମାନେ ବହୁତ୍ ଇଏ ଏ। ତ ଛାଡ଼ୁନ୍ ସେ କଥା। ତ ଚାଲୁନ୍, ମୁଇଁ ଆପଣଙ୍କୁ ସିଧା ହେବା ବେଲେ ବଜାର ଦେଖାମି, ଆଉ କାଣା ଆନମୁ କାଣା ନାଇଁ ଯିବି ଆପଣଙ୍କର ସାଙ୍ଗେ ଇଏ କରମି। ତ ଚାଲୁନ୍ ଯିମା। ତ ମୋର୍ ନା ରିଚାର୍ଜ ବି ସରିଯାଇଥିସି ମୋବାଇଲର। ଦେଖୁନ୍, ମାନେ ଲୋକକୁ ଦହ ଦହ ପଇସା ଦେବ ଆର୍ ରିଚାର୍ଜ କରେ ବଲବ ବେଲେ ବି କେତେ ମନ୍ ଧରା ଲାଗୁଥିସି। ତ ସେଥିର୍ଲାଗି ବୋଲିକିନା ମୁଇଁ ଭାବଲି ବଜାରକେ ତ ଯାଉଛୁଁ, ହେଆଡ଼ୁ ମୁଇଁ ରିଚାର୍ଜ ବି କରିନେମି ବୋଲିକିନା ମୁଇଁ ବେଲେ ଆଜକେ ଏଟା ବାହାରିଛେଁ ବଜାର। ତ ଦେଖୁନ୍, ଏଟା ବଜାରରେ ନା ସବୁ ତୁନ୍ ଶାଗ୍ ବସିଛେ, ବାକି ଯେନ୍ଟା ବି ପଚରାବ କିନି 40 50, 40 50, ଆଉ ଟମାଟର ତ 90 ଟଙ୍କା ହେଇଛେ ବା। କାଣା ଖାଏବ ଟମାଟର? ତ ଇନ ଯେନ୍ଟା ହେଲେ ଟିକେ ଟିକେ ଘିନିକିନା ଆନି ଆଇଲୁ। ଆଉ ଦେଖୁନ୍, ଯାର୍ କିହେ ନାଇଁ ଥାଏ ତ ତାହାକେ ସବୁ କରବାର୍ ଲାଗି ପଡ଼୍ସି। ତ ଇନ ମୂଲା ପଚରାଲି ଯେ 40 ଟଙ୍କା କହେଲେ, ତ ନେମା କାଁ ବୋଲି ମୋର୍ ମା ପଚରାଲି ଯେ ମୋର୍ ମା କହେଲା କି ଚହେ ଆଗୁ ଟିକେ ଦେଖିଆମା କେତେ କେତେ ନଉଛନ୍ ଯେ, ତାର୍ପରେ ଆଇଲେ ନେମା ବୋଲିକିନା। ଆଉ ଇନ ଆଲୁ, ଇଟା ଆଲୁ ଇନ ଘିନ୍ସୁଁ, ଆଉ ଆଲୁ କେଜେ ଧନ୍ସୁଁ। ଦେଖ, ଗାଁନ ଯେତ୍କି ହେଇଛେ ବଜାରେ ବି ହେତ୍କି ହେଇଛେ, ତ ସେଥିର୍ଲାଗି ବୋଲିକିନା ଜହ ନାନୁ, କେଜେ ନେମା ବୋଲିକିନା କେଜେ ଆନ୍ସୁଁ। ଇନ ମୋର୍ ମା କର୍ଲା ଘିନୁଛେ ଇଟା, ଆଉ କର୍ଲା ଟିକେ ଆମର୍ ଘରେ ମାନେ ଖାଇବାର୍ ଲାଗି ଜହ ପସନ୍ଦ କରସନ୍, ତ ସେଥିର୍ଲାଗି ବୋଲିକିନା। ଆଉ ସେଥିର୍ଲାଗି ଆମେ ମାନେ କି ଯେତେ ମହଙ୍ଗା ଅଛି କିନି କିଛି ନି ଆନଲୁ ନ, ସବୁ ଅଧା ଅଧା ପା, ଅଧା କେଜି ଲେଖା ଆନିଛୁ। ଇଟା ଚପଲ ଦୁକାନେ ଚପଲ ଘିନ୍ମି ବୋଲି ମୁଇଁ ଆସିଥିସି ଯେ, ବାକି ଚପଲ ବାଲା ନା, ଯେନ୍ଟା ମୋର୍ ସାଇଜ୍ କହେସି ହେଟା ଯେନ୍ଟା ଖୁଜୁଥିସି ନାଇନ ବୋଲସି, ବେଲେ ପଲେଇ ଆଏସୁଁ। ତାର୍ପରେ ଇଟା ଦେଖୁନ୍, ଟମାଟର ଲାଗି ଇଟା ମୋର୍ ମା ମାନେ ଇଏ କରୁଛେ, ଦେଖୁଛେ। ଆଉ ଭିଡିଓଟା ନା ଆମର୍ ସାନ୍ଟା ବନଉଛେ। ତାର୍ପରେ ଘରକେ ପଲେଇ ଆସ୍ଲୁ। ତ ଇନ ଦେଖୁନ୍, କର୍ଲା ଅଧା କେଜି ଆନିଛୁ, ଆଉ ମାନେ ଯେନ୍ଟା କି ଆଲୁ ଅଧା, ସରି, ଆଲୁ କେଜି, କର୍ଲା ଅଧା କେଜି, ଆଉ ଇନ ମିକ୍ସଚର୍ ମୁସ୍ରା ଅନା ହେଇଛେ। ଆଉ ଏନ୍ତା ଜିନିଷ୍ ଆନିଛୁଁ ପଛେ, ବାକି ମାନେ କିନି ତୁନ୍ ଶାଗ୍ ଜହ ରେଟ୍ ଇହାନି। ଆଉ ନବରାତ୍ର ଚାଲିଛେ ବେଲେ କି ନନଭେଜ୍ ବି ଖାଇ ନାଇଁ ପାର ନା, ହେଲେ କି ନନଭେଜ୍ ପଛେ କମ୍ ଦାମ୍ ହେଇଯାଉଛେ, ତୁନ୍ ଶାଗ୍ ଜହ ହେଇଯାଉଛେ, କାଣା ହେଲେ ଲୋକ୍ ତୁନ୍ ଶାଗ୍ ଖାଏବେ। ତ ଇନ କାଣା ଗୁଟେ ହିସାବ୍ କରୁଥିସନ୍ ଯେ କହୁଥିସନ୍ ଯେ ମୁଇଁ କହୁଥିସି, ଆଉ କାଣା ମୋର୍ ମନେ ନି ପଡ଼ବାର୍ ନ, କାଣା ଗୁଟେ କହୁଥିସି ମୁଇଁ ଇନ, ପଚରଉଥିସନ୍ ତୁନ୍ ଶାଗ୍ କେତେ କାଣା ଯେ ବୋଲି ଯେ ମୁଇଁ ସେଟା କହୁଥିସି ଇନ। ଆଉ ମୁଇଁ ନା ମାନେ ଆପଣଙ୍କର ସାଙ୍ଗେ ଗୁଟେ ଜିନିଷ୍ଟେ ସେୟାର କରବାର୍ ଲାଗି ଚାହୁଁଛେଁ। ବହୁତ ଦିନରୁ ମାନେ କହେମି କହେମି ବୋଲସି, ବାକି ଭୁଲି ଯାଉଥିଲି, ତ ସେଥିର୍ଲାଗି ବୋଲିକିନା। ତ ଆପଣମାନଙ୍କର୍ ଲାଗି ନା ଆଗ୍କେ ଗୁଟେ ମାନେ ବଡ଼୍ ମାନେ ଗୁଡ୍ ନ୍ୟୁଜ୍ଟେ ଅଛି। ତ ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ ନା, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥାଉନ୍ ଆଉ ବେଲ୍ ଆଇକନ୍ କ୍ଲିକ୍ କରିଥାଉନ୍, ଯେନ୍ଥିର୍ ଲାଗି ମୋର୍ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର୍ ନିକେ ପହେଲା କିନା ଯିବା। ତ ସେଥିର୍ଲାଗି। ତାର୍ପରେ ଇଟା ଦେଖୁନ୍, କିଛି ନାଇଁ ରାନ୍ଧିଥାନ୍, ତ ଇଟା କୋବି ଆନିଥିଲୁ ବେଲେ କୋବି ଫାଲେ ଇଟା କାଟି ନେଇଛେ ପତଲା ପତଲା କରିକିନା, ଆଉ ମସଲା ମସଲି କିଛି ନାଇଁ ଦିଏ, ପୁରା ସାଦା ସାଦା ଭାଜ୍ମି। ଆଉ ତାପରେ ପିଆଜ୍ କାଟି ନେଇଛେ, ଟମାଟର କାଟି ନେଇଛେ, ଆଉ ମିର୍ଚା ବି କଞ୍ଚା ମିର୍ଚା କାଟି ନେଇଛେ, ଆଉ କଢ଼େଇ ବସେଇକିନା ମାନେ ବନ୍ଧାକୋବିକେ ଏନ୍ତା ପୁରା ସାଦା ସାଦା ଇଏ କର୍ମି, ସାଦା ରାନ୍ଧ୍ମି ସୁର୍ଷୋ ଟିକେ ଦେଇକିନା, ଆଉ ମାନେ ପଖାଲ୍ ଭାତେ ଖାଏମୁ କିନି, ତ ସେଥିର୍ଲାଗି ବୋଲିକିନା। ତ ଆଜିର ଭିଡିଓ ଏତ୍କି ଥିଲା। ଭିଡିଓ ଯଦି ଭଲ୍ ଲାଗିଥିବା ଆପଣମାନଙ୍କୁ ବେଲେ କିନି ପ୍ଲିଜ୍ କମେଣ୍ଟ କରିକିନା ଯିବେ। ଆଉ ଭଲ୍ ଲାଗ୍ବା ହେଲେ ଭିଡିଓ ଦେଖିବେ, ନାହେଲେ ନି ଦେଖିବେ, ସ୍କିପ୍ କରିଦେବେ। ଆଉ ଇହାନି ତ ବଡ଼ ବଡ଼ ଭିଡିଓ ଦେଲେ ବି ତ କିହେ ଦେଖବାର୍ ନାଇଁ, ତ ସେଥିର୍ଲାଗି କାଣା ହଉଛି କି ମାନେ ବଡ଼ ଭିଡିଓ ନା ଦେବାର୍ ହେଇଯାଉଛି କିନି, ତ ସେଥିର୍ଲାଗି ବୋଲିକିନା ଗାଡ଼ି ମଟର ସବୁବେଲେ ଯାଉଛି। ଆଉ ଇହାନି ନବରାତ୍ର ଚାଲୁଛି ଯେ ହେନ୍ତେ ବି ମାନେ ଭିଡିଓ ଏଡିଟିଂ କରବାର୍ ଲାଗି ଟିକେ ଇଏ ହଉଛି। ଫେର୍ ବି ମୁଇଁ କର୍ମି। ଆଉ ଇହାନି ଆପଣମାନଙ୍କୁ ନା ମୋର୍ ଭିଡିଓ ଡେଲି ଆସ୍ବା, ଆପଣମାନେ ଦେଖବାର୍ ଲାଗି ନା ଭୁଲବେ। ଆଉ ପ୍ଲିଜ୍ ଆପଣମାନେ ମତେ ଟିକେ ସପୋର୍ଟ କରବେ, ଆଉ ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ପ୍ୟାରା ସା କମେଣ୍ଟ ଦେବେ। ତ ଆଜିର ଭିଡିଓ ଏତ୍କି ଏ, ବେଶୀ ଲଙ୍ଗ୍ ଭିଡିଓଟେ ନୁହେଁ, ସର୍ଟ ଭିଡିଓଟେ। ତ ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର ବା ସବସ୍କ୍ରାଇବ୍ କରବେ। ଯେନ୍ମାନଙ୍କୁ ଭଲ୍ ନାଇଁ ଲାଗିଥିବା ମୋର୍ ଭିଡିଓ ସ୍କିପ୍ କରିଦେବେ, ନା ଦେଖିବେ। ଆଉ ଯେନ୍କୁ ଭଲ୍ ଲାଗିଥିବା ନିଜର କମେଣ୍ଟ ଦେଇକିନା ଯିବେ, କେନ୍ତା ଲାଗଲା କାଣା ଯେ। ତ ଦେଖୁନ୍, ଇନ କଥା ହଉ ହଉ ଆପଣଙ୍କର ସାଙ୍ଗେ ମୋର୍ ମାନେ ଯେନ୍ଟା କୁବି ବି ମୋର୍ ହେଇଗଲାନ। ଆଉ ଚାଲୁନ୍, ବାଏ, ଟେକ୍ କେୟାର, ଫେର୍ ଦେଖା ହେବା ନ୍ୟୁ।